ଏ ମୁଇଁ ହାତ କାଟି ନି କାଣା ଲଗାମି, କହ ଜଲଦି। ହ୍ୱାଟ୍ସଆପ ରେ ଷ୍ଟାଟସ୍ ଲଗେଇ ପକା। मुझे सब दीदी बुलाते हैं। କଡ଼ା ଏ, ମତେ ବି ସବେ ଭିଣେଇ ବୋଲତା ହେ। କନା ଅର୍ ଗେହ୍ନା ଘିନି ନେମି କାୟଲ, ମତେ ପାଗଲ କରମି ବୋଲୁଛେ ନେଇ ଗା। बस बेटा, बहुत बढ़िया। गर्लफ्रेंड କେ ଖୁସ୍ କରବାର୍ ଲାଗି ତିନଟା ତରିକା। ଜଲଦି କହ ସେ। ଦେଖ କେତେ ଗୌର ସେ ଶୁନୁଛେ। ପହଲା ବନେଇ ତ ପକାବୋ। ଲାଜ ନି, ମନ ଧ୍ୟାନ ଦେଇକିନା ଶୁନୁଛେ ପୁରା। ଡିଅର ପିଲାମାନେ, ବୟଫ୍ରେଣ୍ଡ ତ ସଭେ ବନାସନ୍, ତମେ ମୋର୍ ଭାଇ ବନବ କାଏଁ? ସବକୁ ଯଦି ଭାଇ ବନାବୁ, ତ ବିହା କାହାକେ ହେବୁ? ଅର୍ ରହେଲା ଭାଇର କଥା, ହେଟା ତୋର୍ ମା ବୁଆକେ କହ। ଭାଇ ଗୁଟେ କାଣା, ଯୁଡ଼େ ବି ଆନି କରି ଦେବେ। ବୁଝଲୁ? सो गाइस, ये है 500 का नोट, आपने तो कभी देखा नहीं होगा। ନାଇଁ ଜାନିଥାଇ ରେ, ତୁଇ ପଢ଼ା ଟୁକେଲ ବୋଲିକରି 500 ଟଙ୍କି ଚିହ୍ନି ଜାନଲୁ। ମୁଇଁ ତ ଇଟା ଭାବୁଥିଲି ମହାତ୍ମା ଗାନ୍ଧୀର ଆଧାର କାର୍ଡ ଏ ବୋଲିକରି। ଶୁନ୍ ତ, ଗୁଟେ କଥାଟେ ପଚରାମି। क्या? ତୋର୍ କନିଆ ମତେ ବନାବୁ କେଁ? କିସ୍ମତରେ ଥିଲେ କିନି ପ୍ୟାର ମିଲି ଯାଏସି। ହେଟା ଅଦର କାଷ୍ଟର ପ୍ୟାର ହଉ କି ନିଜର କାଷ୍ଟର ପ୍ୟାର ହଉ, ଏ କିନି? କିସ୍ମତର କଥା ନୁହେଁ ସେ, ପାଖେ ପଏସା ଥିବାର କଥା। ସେଟା ଚାହେ ପ୍ୟାର ହଉ ୟା ଇଜ୍ଜତ, ଦୁହିଟା ମିଲିଯିବା। ଲୋକମାନେ ଭୁଜି ଖାଇଗଲେ, ତାକର୍ କନିଆମାନକୁ ଧରିକରି ନାଇଁ ଯାଉନ୍। ମୋର୍ ସାଙ୍ଗ ଗୁଟେ ତାର୍ କନିଆକେ ପହେଲା ଧରିକରି ଯାଇଥିଲା, ଦେଖ କେନ୍ତା ଖାଉଛନ୍ ଯେ। ସୋ ଫାଇନାଲି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା ଅର୍ ବହୁତ ମସ୍ତି ବି କରିଥିବେ ଅର୍ ମଜା ବି ଲାଗିଥିବା ଅର୍ ବହୁତ ହସିଥିବେ। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଅଫିସିଆଲ ନିତେଶକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ thank you.